ଆମେ ହାଉସ୍ ୱାଇଫ୍ ମାନେ ସବୁବେଲେ ଚାହେଁସୁଁ ଯେ ରନ୍ଧାରୁନ୍ଧିଟା ଜଲ୍ଦି ସରୁ ଆଉ ତାର୍ ସାଙ୍ଗେ ଟେଷ୍ଟି ବି ହଉ। ଆଉ ଏନ୍ତା କିଛି ରାନ୍ଧବାର୍ ଲାଗି ଚାହେଁସୁଁ ଯେନ୍ଟା କି ଘରେ ସବୁବେଲେ ଆଭେଲେବୁଲ୍ ଥିବା। ତ ଚାଲୁନ୍, ଆଜି କିଛି ହେନ୍ତା ବନାମା ଯେନ୍ଟା କି କମ୍ ଟାଇମ୍ ବି ଲାଗ୍ବା, ଟେଷ୍ଟି ବି ହେବା। ତ ଚଣା ଆର୍ ଆଲୁକେ, କାବୁଲି ଚଣା ଥିଲା ତ ମୁଇଁ ସିଝେଇକରି ରଖିଥିଲି। ସେଥିରେ ମୁଇଁ ପକେଇଛେଁ, ଏଇଟା ଦେଖୁନ୍, ହଲ୍ଦି, ଲୁଣ, କାଶ୍ମୀରୀ ଲାଲ୍, ତିଖା ଲାଲ୍, ମସଲା ଗୁଣ୍ଡ ଟିକେ ପକେଇଛେଁ। ଆଉ ଇନେ କର୍ଣ୍ଣଫ୍ଲୋର୍ 1 ଚାମଚ ବଡ଼ ଚାମଚରେ, ଆଉ ବେସନ 1 ଚାମଚ। ତ ସବୁକେ ଭଲସେ ମିଶେଇ ଦେଇଛେଁ। ଆଉ ଯଦି ଆଲୁ ନାଇଁ ନେବେ, ଖାଲି ଚଣା ନେଇକିରି କରବେ ବେଲେ ବି ବଢ଼ିଆ ହେବା। ଆଉ ଇଆଡ଼େ କଡ଼େଇରେ ତେଲ ରଖିଥିଲି, ତ ତେଲ ଗରମ ହେଇଗଲାନ। ଇହାଦେ ଆମେ ଚଣା ଆଉ ଆଲୁକେ ଫ୍ରାଏ କରିଦେମା। ଯଦି ଫ୍ରାଏ ନାଇଁ କରବେ, ସାଦା ଭାଜିକିରି କରବେ ବଏଲେ ବି ହେବା, ବାକି ଫ୍ରାଏ କଲେ ତାର୍ ଟେଷ୍ଟଟା ଟିକେ ଯାହା କଲେ ବି ଅଲଗା ଆଏସି। ତ ଏନେ ମୁଇଁ କଡ଼େଇରେ ପକେଇଦେଲିନ। ଏଟାକେ ଫ୍ରାଏ କରୁନ୍ କରୁନ୍ ସିଆଡ଼େ ମୁଇଁ ଏଥିର୍ ଲାଗି ଯାହା ଦରକାର ସେଟା ଟିକେ କାଟି ଦଉଥିସି। ତ ଏଥିରେ ପିଆଜ ପକାମା, ରସୁଣ ପକାମା ଆଉ କଞ୍ଚା ମିର୍ଚା। ତ ଏ ଦେଖୁନ୍, କେନ୍ତା ସୁନ୍ଦର ସେ ପୁରା ଫ୍ରାଏ ହେଇଗଲାନ ଚଣା ଆଉ ଆଲୁ। ଆଉ ଏଟାକେ ଯଦି କ୍ୟାପ୍ସିକମ୍ ଏଥିରେ ପକାମା ତ ଚିଲି କହିପାରମା, ବାକି ଏଥିରେ ମୁଇଁ କ୍ୟାପ୍ସିକମ୍ ନାଇଁ ପକେଇ, ସାଦା କରି କରିଛେଁ, ଖାଲି ଚଣା ଆଉ ଆଲୁ ଏଥିରେ ପିଆଜ ଦେଇକିରି। ତ ଫ୍ରାଏ ତ ହେଇଗଲା। ତାରପରେ ଆଉ ଗୁଟେ କଡ଼େଇରେ ଏନେ ମୁଇଁ ନେଇଛେଁ ତେଲ, ସେଥିରେ ପକାଲି ଜିରା। ଆଉ ଏନେ ଦେଖୁନ୍, ରସୁଣର ଚୁପା ମୁଇଁ ନାଇଁ ଛଡ଼େଇ ସେଟାକେ କୁଟି ଦେଇଛେଁ। ଏଟା ଥିଲା 8ରୁ 10ଟା ରସୁଣ, ସେଟାକେ କୁଟି ଦେଇକିରି ପକେଇ ଦେଇଛେଁ। ତାରପରେ ଏନେ ଦେଖୁନ୍, କଞ୍ଚା ଲଙ୍କା, ସେଟାକେ ବି ମଝିରୁ କାଟିକିରି, ନାହେଲେ ଫୁଟବା, ସମସ୍ତେ ତ ଜାନିଛୁ ସେଟା ଏକା। ଆଉ ତାରପରେ ସେଥିରେ ପକେଇଦେଲି ପିଆଜ ଆଉ ମୃସିଙ୍ଗା ପତ୍ର। ଆଉ ଇଆଡ଼େ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ, ଖାଲି ସାଦା ଖାଇବେ ବେଲେ ବି ବଢ଼ିଆ ଲାଗ୍ବା। ତ ଏଥିରେ ଟିକେ ବାଗି ଲୁଣ ଦେଇକିରି ମୁଇଁ ଭାଜି ଦଉଛେଁ। ଆଉ ମୋ ଚଟୁକେ ନାଇଁ ଦେଖୁନ୍, ମତେ ମାନେ ରାନ୍ଧଲା ବେଲକେ ଯେନ୍ଟା ସହଜ ଲାଗ୍ସି ମୁଇଁ ତାର୍ ୟୁଜ୍ କରିଦେସି। ତ ଏଥିରେ ଫିର୍ ଟିକେ ମୁଇଁ ପକେଇଛେଁ, ଆଉ ଏଥିରେ ପକେଇଥିଲି ମୁଇଁ ଚାଟ୍ ମସଲା ଟିକେ, ତିଖା ଲାଲ୍, କାଶ୍ମୀରୀ ଲାଲ୍ ଆଉ ହଲ୍ଦି ଟିକେ, ଆଉ ମସଲା ଗୁଣ୍ଡ ଟିକେ, ଲୁଣ ତ ଆଗରୁ ଏକା ଦେଇଥିଲି। ତ ଏନେ ଭାଜି ହେଇଗଲା ପିଆଜ, ରସୁଣ ସବୁ। ତ ତାରପରେ ମୁଇଁ ପକେଇଦେଲି ଛାନିକିରି ଯେନ୍ ରଖିଥିଲି ଚଣା ଆଉ ଆଲୁକେ। କାବୁଲି ଚଣା ମୁଇଁ ନେଇଛେଁ, ଯଦି ଚାହେଁବେ ମଟର ଚଣା ବି ନେଇ ପାରବେ ଆଉ କରବେ, ଭଲ୍ ଲାଗ୍ବା। ତ ଫ୍ରେଣ୍ଡସ୍, ଘାଏ ଟ୍ରାଏ କରି ଦେଖିବେ ଆଉ କମେଣ୍ଟରେ କହେବେ।